ସବକେ ଆମର ଜୁହାର। ତ ଆଜି ଗୁଟେ ବହୁତ ବଢ଼ିଆ ଭିଡିଓଟେ ବନାମା ବୋଲିକରି ନେଇକେ ବିଚାର କରିଥିଲୁ, ହେଲେ ଏନ୍ତା ଗୁଟେ ଏମର୍ଜେନ୍ସି କାର୍ଯ୍ୟ ପଡ଼ିଗଲା। ଦେଖ, ଦେଖେଇ ତ ନାଇଁ ପାରେ, ଆକ୍ଚୁଆଲି କହିଦେଇଛେ ସବକେ, ଆମେ ଆଉଟସାଇଡ୍ କେ ଗଲେ ବି ନାଇଁ କେ, ମାନେ ଏଥିକେ ଯାଉଛୁଁ କି ସେଥିକେ ଯାଉଛୁଁ, ବହୁତ ବଢ଼ିଆ ବଢ଼ିଆ ଜାଗା ମାନକେ ବି ଯାଏସୁଁ, ହେଲେ ନାଇଁ କେ ନି ବତାବାର କାହାକେ ବି, ବୁଝିପାରଲ ତ? କାଏଁଥିର୍ ଲାଗି ଜାନି ପାରୁଛ ନା, ଜାନବାର ଲୋକମାନେ। ବାକି ଲୋକମାନେ ନାଇଁ ବୁଝଲା ଲୋକମାନେ ବି କମେଣ୍ଟ କରସନ୍, ଏଟା ହେ ସେଟା ହେ ବୋଲି, ଛାଡ଼ ସେମାନଙ୍କର କଥା। ତ ସେଥିର୍ ଲାଗି ନାଇଁ କେ ଯେତେ ବଢ଼ିଆ ଜାଗା ମାନକେ ଆମେ ଯଦି ଘୁମି ଗଲେ ବି ନାଇଁ କେ, ପୁରା ଦେଖେଇ ନାଇଁ ପାରୁଛୁଁ, ବୁଝଲ କି ନାଇଁ? ଆମେ ଏଥିକି ଗଲେ ସେଠିକି ଗଲେ ବି, କାଏଁ ଯେ ଜାନି ଯିବେ ବୋଲିକରି, ବୁଝଲ? ତ ଆଜିର୍ ଭିଡିଓ ଯାହା ବି ବଢ଼ିଆ ଭିଡିଓଟେ ବନାମୁ ବୋଲିଥିନୁ, ତ ନାଇଁ ବନେଇ ପାରି। ତ ବହୁତ ଲେଟ୍ ହେଇଯିବାର ଲାଗି ନାଇଁ କେ ବାହାର ଆଡ଼େ ଯାଇଥିନୁ, ଆଉ ଆସୁ ଆସୁ ନାଇଁ କେ ଅନ୍ଧାର ବି ହେଇଗଲା। ଅନ୍ଧାର ହେଇଗଲା, କାଣା ମାର୍କେଟ ଫାର୍କେଟ ଆଡ଼େ ଟିକେ ପଶନୁ। ଦେଖ, ଏଟା ଶାଗ ସବଜି ମାନେ ବନା ହେଇଛେ, ଆରୁ ଏଟା କୋବି ଡାଲ, ଚଟନି ପତର, ଭେଜା, ଆଲୁ, ପିଆଜ, ବେନ୍ ବୋତଲ ବି ଅଛେ ନା ଜିନିଷ ତ। ଆରୁ ଇଟା ମୋର୍ ବୁଆର୍ ଦିନେ ନାଇଁ କେଁ, ଇଟା କାଁ ଶାଗ୍ ଯେ ମୋର୍ ବୁଆର୍ ଦିନେ ନାଇଁ ଖାଇଥିଲି, ହେଲା। ମୋର୍ ବୁଆର୍ ଦିନେ କାଁ ଇଟା ପହଲା ବାର ଦେଖୁଛେଁ, ହେଥିର୍ ଲାଗି ଇଟା ଘିନି ଆନିଛୁ ଜିନିଷ ତ। ଆଉ ଇ ଶାଗ୍ କେ ନାଇଁ କେଁ ବୋଲେ 70 ଟଙ୍କା ନେଇଛେ, ହେଲା। 70 ଟଙ୍କା, ଇ ଭାଜି ଶାଗ୍ କେ 70 ଟଙ୍କା, ଶଲା ଚିକେନ ଖାଇଥିଲି ଇଟା। ଆର୍ ଜିନିଷ ତ, ମୋର୍ ଭାବନା କାଣା ହେସି, ଯେନ୍ ଜିନିଷ୍ର ଭ୍ୟାଲ୍ୟୁ ଜାଦା ଥିସି ନାଇଁ କେଁ, ଇଟା ବଢ଼ିଆ ଥିବା ବୋଲସି, ଆର୍ ଶସ୍ତା ଜିନିଷ୍ କେ ଇଣ୍ଟରେଷ୍ଟ ନାଇଁ ଦିଏ ମୁଇଁ, ହେନ୍ତି ଲୋକ୍ ହେ, ବୁଝଲ କି ନାଇଁ? ହେଥିର୍ ଲାଗି ଇଟା ଘିନି ଆନିଛେ ମୁଇଁ, 70 ଟଙ୍କା ନେଇଛେ। କେନ୍ତା ସ୍ୱାଦ୍ ଲାଗ୍ବା ଦେଖମି, ନହେଲେ ସେ ଗ୍ୟାରେଣ୍ଟି ବି ଦେଇଛେ, ସ୍ୱାଦ୍ ନାଇଁ ଲାଗଲା ବେଲେ ଆସିକରି ମକେ ଦେବୁ ନା ବୋଲଛେ। ତାକେ ବି ମୁଇଁ କହିଦେଇଛେ, ମୁଇଁ ତ ୟୁଟ୍ୟୁବ୍ ତେ ଭିଡିଓ ବନାସି, ଅଗର ତୋର ଶାଗ୍ ସ୍ୱାଦ୍ ନାଇଁ ଲାଗଲା ବୋଲେ ତୋର ଜାଗା କାଏମି, ଆର୍ ଇଟା ଶାଗ୍ ସବଜି କେନ୍ ବି ନାଇଁ ଘିନବ, କିଚକିଚାଟା ଗଲତଟା ଆନସି ବୋଲିକରି କହେମି ବନି, ଆରୁ ହେନ୍ତା ବୋଲିକରି କହେନି, ସେ ଭରସା ତେ ଇଟା ଆନିକରି ରହିଛେଁ। ଯେନ୍ତା ଲାଗୋ, ଭଲ୍ ଲାଗୋ, ଖରାପ୍ ଲାଗୋ, ସେଟା ମତେ ଜଣା ନାଇଁ, ହେଲା। ତ ଯଦି ଯେନ୍ ମାନେ ଚିହ୍ନିଛନ୍ ବୋଲେ ମତେ ବେଲେ ଠକି ଦେଲା କି କେନ୍ତା ଯେ ମୁଇଁ ନି ଜାନେ। ଦେଖ, ତାପରେ ଦେଖି ପାରୁଛ ବୋଲେ କମେଣ୍ଟ କରବ। ଏଇଟା ଦେଖ, ଏନ୍ତା ଦିଶୁଛେ ପତର ଏଇଟା। ତ ଏଇଟା କାଁ ସବଜି ବୋଲସନ୍ ଯେ ନାଇଁ ଜାନେ ମୁଇଁ, ହେଲା। ବାକି ଭାଜି ଶାଗ୍ ମତେ ପସନ୍ଦ ଲାଗ୍ସି। ତ ଏଇଟା ଗନିଆର ପଚରାଲି ମୁଇଁ, ଏଇଟା କାଁ ଭାଜି ବନେ ଯେ ବହୁତ ବଢ଼ିଆ ଭାଜି ହେ ବୋଲା, କାଁ ଭାଜି ଗୋଟେ ବୋଲା ଯେ ମୁଇଁ ପାସରି ଗଲି ନା, ବୁଝଲ ତ। ଆଉ ତାମିଲନାଡୁର କଥା ତ ଜାନିଛ, ତାମିଲ ଟିକେ ମକେ ଜାଦା ସମଝ ମେ ନି ଆସେ, ସେଥିର୍ ଲାଗି ମୁଇଁ ବୁଝି ନାଇଁ ପାରଲି। ଆଉ କମେଣ୍ଟ କରବ, ଗାଁ ଆଡ଼େ ଥଣ୍ଡା ଲାଗୁଛେ କି ନାଇଁ ଲାଗୁଛେ? ଆମର ଏ ତାମିଲନାଡୁରେ ବିଲକୁଲ ବି ଥଣ୍ଡା ନାଇଁ ଲାଗବାର। ଯେନ୍ ମାନକୁ ଯଦି ଥଣ୍ଡା ଲାଗୁଛେ ବୋଲେ ତାମିଲନାଡୁ ପଲେଇ ଆସବେ। ମୁଇଁ 4-5 ସାଲ ହେଲା ନା ଶୁଣିଥିଲି ବୋଲେ ଗାଁ ଆଡ଼େ ବହୁତ ଥଣ୍ଡା ହେଲା ଯେ କିନ୍ତୁ ବୁଢ଼ା ବୁଢ଼ୀ କେତେଟା ମରି ଯାଇଥିଲେ ପରେ, ବୁଝଲ କି ନାଇଁ? ତ ଯଦି ହେନ୍ତି ଟାଇପ୍ର ବୁଢ଼ା ବୁଢ଼ୀ ମାନେ ଅଛେ ବୋଲେ ବି ତାମିଲନାଡୁକେ ପଠେଇ ଦିଅ, ହେଲା। ମୁଇଁ ତ କହିଛେ ପ୍ରାଣୀ ସେବା କର୍ମି, ମାନବ ସେବା କର୍ମି ବୋଲଛେ, ଦୁଇ ଚାରି ପାଞ୍ଚଟା ବୁଢ଼ା ବୁଢ଼ୀକେ ନିହାତି ସମ୍ଭଲେଇ ପାରମି, ହେଲା। ଖାଇବାର ପିଇବାର ତ ବୁଢ଼ା ବୁଢ଼ୀ ଲୋକ୍ କାଣା, କପଡ଼ା ଲତା ତ ସିଆଡ଼ୁ ଆନିଥିବେ, ଖାଲି ଖାଇବା ପିଇବାଟା ଦେମି, ଶୀତ ମାସ ସରଲେ ଫେର୍ ପଠେଇଦେମି, ହେଲା। ଆଉ କାଣା କହେମି ୟାର, ବହୁତ କିଛି ନାଇଁ କହେ ନା, ହେଲା। ଏ ଭିଡିଓରେ କାଣା ହେଲେ ଶିଖବାକ୍ ମିଲଲା ଯେ। ବାକି କଥା ଏଇଟା ହେ କି ମାନେ ଭିଡିଓ ବନେଇ ବନେଇ ଗୁଟେ ଯେନ୍ ଆଦତ ଯେନ୍ ହେଇଗଲା ନା କି କହ ବୋଲେ ଯେନ୍ତା ଗୁଟେ ସେ ଫ୍ୟାମିଲି ମେମ୍ବର ଏନ୍ତା, ମାନେ ସବକର୍ ଲଗେ ଟିକେ ଚବଡ଼ ଚବଡ଼ ଯଦି ନାଇଁ ହେଲେ ନାଇଁ କେଁ, ମାନେ ସେ ଘରେ ନାଇଁ ଆମର ପିଲା ହଉ, ଟୁକେଲ ହଉ, ଯେ ବି ହଉ, ଯେନ୍ତା ଥିସନ୍, କାହିଁ ଗଲା ରେ ବାବୁ, ଏନ୍ତା ଫିଲ୍ ନାଇଁ ହେସି କେଁ? ତ ସେ ଭଳିଆ ହେଇଗଲି ନା ମୁଇଁ ବି, ବୁଝଲ କି ନାଇଁ? ହେଥିର୍ ଲାଗି ନାଇଁ କି କିଛି ନା କିଛି ପ୍ରକାର ସେ ଭିଡିଓ ଗୁଟେ ଡେଲି ଅପଲୋଡ ନାଇଁ କଲେ ମନକେ ଶାନ୍ତି ନାଇଁ ଲାଗେ। କାଁ ବଲବ? ବହି କର ରେ। ହଁ। ହଁ, ବହି କର। ତ ମାନେ ଠକୁଛନ୍, ଭାଜି 10 ଟଙ୍କା। କେନ୍ 10 ଟଙ୍କା ମିଲଲା ବେ ଭାଜି? ଦେଖ, ମକା ବି ମାନେ ଠକୁଛେ ବୋଲି କରି କହୁଛ। 70 ଟଙ୍କା ଦିଆ ହେଇଛେ, ବୁଝଲ କି ନାଇଁ? ହେଲା। ତମେ ମତେ ବୋଲି, ମୁଇଁ ବୋଲି କଥା ନାଇଁ, ଆଉ ବି ବାକି ଲୋକମାନେ ଦେଖିଥିବ ଯେ ଯେନ୍ ଜିନିଷର ଶସ୍ତା ମୂଲ୍ୟ ହେଲେ ନାଇଁ କେ ସେଟାକେ ଡାଉଟ୍ କରସନ୍, ବୁଝଲ କି ନାଇଁ? ଆର୍ ସେ ଜିନିଷ ଭଲ୍ ବି ହେଇଥାଉ, ଆଉ ଯେନ୍ ଜିନିଷ ବହୁତ ଖରାପ ବି ହେଇଥାଉ, ତାର ମୂଲ୍ୟ ଯଦି ବହୁତ ହେଇଗଲା ବୋଲେ ଲୋକକେ ଲାଗ୍ସି ଏଇଟା ଆକ୍ଚୁଆଲି କ୍ୱାଲିଟି ଥିବା ରେ ବାବୁ, ଏତ୍କି ଟଙ୍କା ମାହଲିଆ ନେବାକେ ବୋଲସନ୍। ଏନ୍ତା ମୁଇଁ ଖାଲି ନାଇଁ ସେ, ବାକି ଲୋକମାନେ ବି ଏନ୍ତା ସୋଚୁଥିବେ। ଯେନ୍ ମାନେ ବି ଏନ୍ତା ସୋଚଛନ୍ ବୋଲେ କମେଣ୍ଟ ନିହାତି କରବ। ଭେଲ୍ ମୋର୍ ଥିଙ୍କିଂ ଭେଲ୍ ଏନ୍ତା, ମୁଇଁ ନି ଜାନେ ହେଟା, ହେ କଥା, ହେଲା। ତ ଆଉର୍ କିଛି ନାଇଁ କହେ ନା ୟାର। କାଲକେ ବହୁତ ବଢ଼ିଆ ଭିଡିଓଟେ ନେଇକରି ଆସ୍ମା। କହିଦେ ପଦେ। ହେଁ? ମାନେ ତାକେ ଠକି ଦେଲେ ନା କାଣା କହିବି? ଠକି ଦେଲେ ନା ବୋଲଛନ୍। ଦେଖ, ମୁଇଁ ଠକ୍ ଭଣ ଇନସାନ ନାଇଁ ସେ। ଠକବା ଲୋକ୍ ମକେ ବିଲକୁଲ ପସନ୍ଦ ନାଇଁ ଲାଗେ, ହେଲା। ସତ୍ କଥା କହବା ଲୋକ୍ ତ ମକେ ବହୁତ ପସନ୍ଦ ଲାଗ୍ସି, ଆଉ ଠକ ଭଣ ଲୋକ୍ କେ ମତେ ବିଲକୁଲ ପସନ୍ଦ ଲାଗେ। ତ ଛାଡ଼, କିଛି କଥା ନାଇଁ, ଇ ଭିଡିଓରେ ଆର୍ ଜାଦା ଲମ୍ବା ଚଉଡ଼ା ନାଇଁ। ଯେନ୍ ମାନେ ବି ଭିଡିଓକେ ଲାଷ୍ଟ ତକ୍ ଦେଖିଲେ, ସେମାନକେ ଆମର ବହୁତ ବହୁତ ଧନ୍ୟବାଦ। କାଲକେ ବହୁତ ବଢ଼ିଆ ଭିଡିଓଟେ ଫେର୍ ବନେଇ କରି ନେଇ କରି ଆସ୍ମା। ତ ଫେର୍ ଥରେ ସବକେ ଆମର ଜୁହାର, ହେଲା, ବାଏ।